Welcome to vlog, guys. ଆଜ୍ ହେଉଛେ ଶନିବାର, ଯେନ୍ଟା କି ଆମେ ସମଲେଇ ମନ୍ଦିର ଆସିଛୁ। ଆର୍ ଦେଖି ପାରୁଥିବେ, ଇନ ହଉଛେ ଆରତି। ଆଉ ଇନେକା ସବୁଦିନ ଭୋଗ ବି ଦିଆହେସି। ଆଜକା ଦଉଥିଲେ ଇନେକା ଖିଚଡ଼ି ଆଉ ଖଟା। ଆମେ ବି ଇନେକା ଖାଇଲୁ। ଆମେ ଗଲୁ ମକା ଚିପ୍ସ ଘିନିକେ, ଲେକିନ୍ କ୍ୟାସ୍ ନି ଥାଇ ଆମନେ ଯେ ଆମେ ହେନେ ଫୋନ୍ ପେ କରିଦେଲୁ। ଆଉ ସବୁ ଶନିବାର ଆମର୍ ଇନେକା ବଜାର ବସ୍ସି, ଆଜ୍ ବି ବସିଥିଲା, ତ ଆମେ ଟିକେ ବୁଲି ପଲାନୁ ସେନ୍କେ। ଦେଖଲୁ ଦୁରୁ ଯେ କାଣା ଗୁଟେ ବଡ଼ ବଡ଼ ଗୋଲ୍ ଗୋଲ୍ ଦିଶୁଥିଲା। ଭାବଲୁ ଟିକେ ଯାଉଁ ଦେଖମା ପାସ୍କେ। ପାସ୍କେ ଗଲୁ, ଦେଖଲୁ ଯେ ବାହାରଲା ସେଟା ବାଇଗନ୍। बैगन। गाइस, हम लोग आज इतना सारा सामान खरीद ଦେଖ ଇ ଦୁହି ପରାନୀକେ। ଆମକୁ ଟିକେ ସ୍କୁଟି ଥି ନିଅ କହେଲୁ ଯେ କାହିଁର୍ ନେତେ। ଆମକୁ ତାର୍ ପରେ ବହୁତଟେ ଭୋକ୍ ଲାଗିଥିଲା ନ, ଆମକୁ ଖାଇବାର୍ ଥିଲା କିଛି ଚଟପଟା ଗୁପଚୁପ୍। ଦେଖ, ଗୁପଚୁପ୍ ଦେଖଲେ ତ ସବକର୍ ମୁହଁ ନୁ ହେନ୍ତେ ହିଁ ଲାଲ୍ ଥିପି ପଡୁଥିବା। ଯାହାକେ ବି ଗୁପଚୁପ୍ ଖାଇବାର୍କେ ଭଲ୍ ଲାଗ୍ସି, କମେଣ୍ଟ କରବ, ଓକେ? ତାର୍ପରେ ଇଟାକେ ଦେଖ, ଆମର୍ ମହାରାନୀକେ। ଆଉ ଗୁପଚୁପ୍ ଖାଇବାର୍ ଥିଲା ତାକେ, ଆମେ ନି ଖାଉଁ କହେଲୁ ଯେ ରାଗେ ପଲଉଛେ କେନ୍ତା ସେ ଯେ। ଆମେ ଯାଉଛୁଁ, ତାକେ ଟିକେ ମନାମୁ। କେନ୍ତା ମନାଲୁ ଯେ ଜାନବାର୍ ଅଛି ବେଲେ ଲାଇକ୍ କର, ସବସ୍କ୍ରାଇବ୍ କର।